ଆଜି ଆମେ ଯିମା ବଲାଙ୍ଗୀରର ଦୁର୍ଗା ମନ୍ଦିର, ମାତା ଦୁର୍ଗା ମନ୍ଦିରରେ ମା'ଙ୍କର ଆରତି ହେସି ସନ୍ଧ୍ୟା 7 ବଜେ। ତ ଏଟା ମା ମାନେ ଯେନେ ଭଡ଼ା ରହୁଛନ୍ ସେ ଘରେ ଆମେ ତ ସନ୍ଧ୍ୟା ଟାଇମ୍ରେ ଯିମା, ଚାଲୁନ୍। ଜୁହାର, ମୁଇଁ କଳ୍ପନା ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ରେ। ତ ଆଜି ହଉଛେ, ଆଜି ଯେନ୍ ଭିଡ଼ିଓଟା ଯିବା ଆପଣମାନେ, ଆଜି ମା ଦୁର୍ଗାଙ୍କର ପୂଜା, ନବଦୁର୍ଗା ପୂଜା ଅଛେ। ତ ଆପଣମାନେ ବି ନିଶ୍ଚୟ ମା'ଙ୍କର ଆରତି ସାଙ୍ଗେ କୃପା ଲାଭ କରୁନ୍। ବହୁତ ହି ଭଲ୍ ଲାଗ୍ବା ଆପଣମାନଙ୍କୁ ବି। ମତେ ତ ବହୁତ ଭଲ୍ ଲାଗଲା ଆରତି ମା'ଙ୍କର ଦର୍ଶନ କରି କରି। ଆପଣମାନେ ବି ନିଶ୍ଚୟ ମା'ଙ୍କର ଆଶୀର୍ବାଦ ଲାଭ କରୁନ୍। ଆଜି ହିନ୍ଦୁ ନବବର୍ଷ ବି ଅଛେ ଆଉ ମା ନବଦୁର୍ଗା ପୂଜା। ତ ଆପଣମାନେ ଆରତିଟା କଣ୍ଟିନ୍ୟୁ ଦେଖୁନ୍ ଆଉ ମା'ଙ୍କର ଆଶୀର୍ବାଦ ଲାଭ କରୁନ୍। ଆଉ ଯେନ୍ମାନେ ବି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍, ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ମାନେ ବି ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ସେୟାର, ସବସ୍କ୍ରାଇବ୍ କରିବେ। ତ ଚାଲୁନ୍, ମା'ଙ୍କର ଆରତି ସମୟ ହେଇଗଲାନ। ଏଟା ଦେଖୁନ୍, ବାହାରେ ବାଜା ମାନେ ରଖା ହେଇଛେ। ବହୁତ ହି ଭଲ୍ ଲାଗୁଥିଲା ଏନେ ଆସିକରି। ସନ୍ଧ୍ୟା 7 ବଜେ ଷ୍ଟାର୍ଟ ହେଇଛେ ମା'ଙ୍କର ଆରତିଟା। ତ ଆମେ ଦେଖମା ଆରତି, ଆଉ ଆପଣମାନେ ନିଶ୍ଚୟ ଦେଖୁନ୍ ଆରତିଟା, ଆପଣମାନେ ସ୍କିପ୍ ନାଇଁ କରବେ, ଦେଖୁନ୍ ମା'ଙ୍କର ଆରତି। ସବୁ ଲୋକ୍ ଫିକି ଦେବେ, ଇନେ ସେନେ ପଡ଼ବା କେନେ, ବାହାରକେ ବି ଯିବ ବହୁତ। ଦେଖୁନ୍ କେତେ ଭିଡ଼ ଥିଲେ ଆଉ ଆରତୀଟା ସରି ଯାଇଥିଲା। ବହୁତ ହି ଭଲ୍ ଲାଗଲା। ଆଶା କରୁଛେଁ ଆପଣମାନଙ୍କୁ ବି ଭିଡ଼ିଓଟା ଭଲ୍ ଲାଗିଥିବା, ମାତାଙ୍କର ଆରତୀ। ତ ବାହାରେ ଟାଇମ୍ ହେଇଯାଇଥିଲାନ, 8 ବାଜି ଯାଇଥିଲାନ, ତ ବାହାର ଦେଖିପାରୁଥିବେ। ତ ଭିଡ଼ ବି ବହୁତ ହେଇଥିଲେ, ବହୁତ ଭଲ୍ ଲାଗଲା ମତେ ବି ମାତାଙ୍କର ଆରତୀ ଦର୍ଶନ କରି କରି ମାଙ୍କର। ତ ତାପରେ ଆମେ ଗୁଟେ ଦୁକାନ ଯାଇଥିନୁ, ସେନେ ବହୁତ ନା ପୂଜାର ସାମାନ ମାନେ ବହୁତ ଭଲ୍ ଭଲ୍ ଜିନିଷ୍ ଥିଲା। ଦେଖିପାରୁଥିବେ ପୂଜା ଥାଲି ମାନେ କେତେ ବଢ଼ିଆ ସୁନ୍ଦର ଲାଗୁଥିଲା। ତ ଇତାର ରେଟ୍ ମାନେ ନା 400 ହେନ୍ତା 300 କହୁଥିଲେ। ଆରୁ ଇ ଦୁକାନେ ବହୁତ ବହୁତ ଭଲ୍ ଜିନିଷ୍, ପୂଜାର ସାମାନ ଏକା ବହୁତ ଜିନିଷ୍ ଥିଲା। ଦୁଲି ହେଲା, କପଡ଼ା, ସବୁ ପୂଜାର ସବୁ ସାମାନ। ତ ବହୁତ ଭଲ୍ ଲାଗଲା ବେଲେ ଏ ଥାଲି ମାନେ। ତାପରେ ଆମେ ଆସିଥିଲୁ ଘରକେ କିଛି ସପିଂ କରି କରି, ଫେନ୍ସି ସାମାନ, ଚୁଡ଼ି ଚୁଡ଼ା ଯାହା ବି କିଣିବାର ଥିଲା। ତ ସେ ଭିଡ଼ିଓ ମାନେ ମୁଇଁ ଆପଣକେ ଦେମି, ଯାଣା ବି କିଣା ହେଇଥିଲା। ଆଶା କରୁଛେଁ ଆଜିର ଭିଡ଼ିଓ ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗଲା ତ ଆପଣମାନେ ମାତାଙ୍କର ଆରତୀ ବି ଦେଖିପାରିଲେ, ଦର୍ଶନ କରିପାରିଲେ। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। ଆଜିର ଭିଡ଼ିଓଟା ମୁଇଁ ଇନେ ରଖମି, ଆଉ ଗୁଟେ ଭିଡ଼ିଓରେ ଦେଖା ହେମା। ରହିଲି।